କିଏ? ମୁଇଁ ମନ୍ତ୍ରୀ ହେ। ବାରି ଆଡ଼କେ ଯାଉନ, କାଁ କରୁଛ? କୁକୁର ଅଛେ ଦେଖିକରି। ଫସି ଯିବାର୍ ଠେ। ମନ୍ତ୍ରୀ ହେ ବୋଲି ବାରି ଆଡ଼କେ ବଟଉଛେ। ଘର ଭିତରକେ ଡାକବାର ଛାଡ଼ି ବାରି ଆଡ଼କେ ବଟଉଛେ। ଆଗୋ, ର ତୋର ମୁଇଁ ବାରି ଆଡ଼କେ କେଁ କରିମି? ହଏ ଗୋ, ତୁମେ ତ ଇହାନି କହେଲ, ଇଠାନ ମୁତି ଯାଇଛେ ବୋଲିକରି। ଇ ବା କେନ୍ତା ହେଲା ଦେଖ ତମେ ସେ ଲୁକେ। ଆଗୋ, ଆମର କାଣା ଘର ଦ୍ୱାର ନାଇଁ ନ, ମୁଇଁ ତୁମର ଘରକେ ମୁତି ହେମି? କେଇସି ନେଇଛ? ରାଜାଙ୍କର ମହାମନ୍ତ୍ରୀ ଆସିଛେ। ମତେ ଏନ୍ତା ନି କରବ, ମତେ ଅନି ଲାଗେ। ଏଇଟା କାଣା ଏନ୍ତା କରବାରଟା? ମୁଇଁ ପୁଷ୍ପା ଏ, ପୁଷ୍ପା, ମତେ ଏନ୍ତା ନି କରବ। ଜୁଆନ ଟିକେ। झुकेगा नहीं। ହଁ। ହଁ, ହଁ। ଯେ କହିଦେବ ଯ। ଜୁଆନ ଟିକେ। ଯ କହିଦେବ ଯ। ଯେ ଶୁନ ତ। ଓ। ତୁମେ ଭଲ କାମ କଲ। କେନ୍ତା ହେଲା ଯେ? ଠିକ ବୋଲେଇଛ। କେତେବେଲେ ହେବାର କଥା? ମୋର ବୁଢ଼ା ବିହାନ ନି ନ। ନା ନ? ନେଇ ନ। କେହିଁ ଗଲେ? କେ ଜାନେ କେନ୍ଠାନ୍ ଯାଇଛନ୍ ଯେ। ହଁ। ମୁଇଁ ତ ସ୍ୱାଗତର ମା, ମୁଇଁ କେନ୍ତା କରି ଜାନମି? ହେନ୍ତା ଏ। ହଁ, ସ୍ୱାଗତର ମା ଏ ଗୋ ମୁଇଁ। ହଁ, ହଁ, ଏକ ନମ୍ବର, ଜାନିଛ। ହଁ। ହଁ, ଠିକ ଅଛି। ହଁ। ଯେ କହିଦେବ ଯେ। ହଁ, ବୋଲେ ତୁମେ ଗୁଟେ କାମଟେ କର। ହଁ। ଇନ ବସିଥ, ମୁଇଁ ମୋର ବୁଢ଼ା ଡାକିକି। ହଁ, ଠିକ ଅଛି, ଡାକି ଆନବ। ଠିକ ଅଛି, ଇନ। ଯେ ମୋର ବୁଢ଼ା କେନ୍ ଗଲା ଗୋ? ଇ ବା ତୁମର ଘର ନ ଅଛେ। ଯାଉଛେ ସିନେ, ତୁମେ କଲର ଥିବୁ। ତୁଇ କଲର ଥିବୁ, ମୁଇଁ ଯାଉଛେ, ଯୋଉ ହାନି ପୁରା ବାଡ଼ି ତୁଇ ଦେଖମା। ପୁରା ପିଟମା ନ ବନେ କରି ଯାଉଛେ ମୁଇଁ। ତୁମର ଘରେ ରଖିଛି ଯେ ଜାନି ବୋଲ ତୁଇ। କାଣା? ଲୁକେଇଛେ ମୋର ବୁଢ଼ାକେ। ଲୁକେଇ ଦେଇଛେ ମୋର ବୁଢ଼ାକେ ଗୋ। ହେଁ? ହେଁ, ଲୁକେଇଛେ, ମୁଇଁ ମୋର ବୁଢ଼ା ଖୁଜି କରି ରହୁଛେ, ତୁଇ ଇନ ବସିଥା। ହଁ। ସ୍ୱାଗତର ବୁଆ! କାହିଁ ଗଲ ଗୋ? ଆଗୋ ବୁଢ଼ା! କେନ ଅଛ ଗୋ? ଯାଉଛେ ତ। ଆଗୋ ସ୍ୱାଗତର ବୁଆ! କେନ ଅଛ ଗୋ? କେନ ଅଛ ବୋଲଛୁ? ହଏ। ଲାଟ୍ରିନ୍ ଭିତରେ ଅଛେ। ଆଗୋ ସୁରତି ବୁଆ। ହଁ। କାଁ ବୋଲ? ଓ, ମୋର୍ ଝି ନା ମୁଇଁ ନି ଜାନେ, ସୁନିତା ବୋଲି ଦେଖ ତ। ଯେ ଆଗୋ ସୁନିତାର ବୁଆ। କେନ ଅଛ ଗୋ? ଲାଟ୍ରିନ୍ ଭିତରେ ଅଛେ। ଲାଟ୍ରିନ୍ ଭିତରେ ଅଛ? ହଏ। ହେ ଲାଟ୍ରିନ୍ ଭିତରେ କାଁ କରୁଛ? ପୂଜା କରୁଛେ। ଏ ମା, ଲାଟ୍ରିନ୍ ଭିତରେ ବି ପୂଜା କରସନ୍ ଭେଲ? ହଏ ରେ ବେଡ଼ି, ତୁଇ କେହି ଯାଇଥିଲୁ? ଓହୋ, ଇହାନି ସୋର ଲାଗଲା। ହଁ। ଯେ ଶୁନ ତ, ହଁ। ଜଲଦି ଗଲା ସାରି କରି ବାହାରକେ ଟିକେ ଆସ ତ। ହେ ବାହାରକେ ତ ଏଇଛେ ରେ ବେଡ଼ି। ନାଇଁ ଗୋ ବୁଢ଼ା, ହେ ଲାଟ୍ରିନ୍ ଭିତରୁ ବାହାରକେ ଆସ ଗୋ। ହଁ, ଯିବାଟା ଯିମି, କାଁ କରବୁ? ହଁ। ଯେନ୍ ପ୍ରକାର ଖାନା ହେଇଛେ ଯେ ପେଟ ଗରମ ହେଇଯାଇଛେ। ଇ, ମୁଇଁ ତ ତମକେ ମନା କରିଥିଲି। ହେ ପୁଷ୍ପା ହେଇଥିବା ଦେଇଥିବା ନ। ହଁ। ଯିମି କେଁ ଲାଗି? ପେଟ କରୁଛି। ମୋର୍ ବୁଢ଼ାକେ ଦେଖ ତ ଦେଇଦେବାଟା ବା ପୁରୀ ରୁଟି କେ। ଯିମି ହାନି ମାର୍ ଲାଗି ତାକର ଘରକେ ଦେଖ। ଏ ବୁଢ଼ୀ। ଓ। ଠିକ୍ ଅଛେ, କବାରକେ ଉସରେ ଦଉଛେ। ଜଲଦି କରା ସାରି କରି ବାହାରକେ ଟିକେ ଆସ ଗୋ। ହଁ, ଠିକ୍ ଅଛେ, ତୁଇ ହେନ ଗଗଉଥିବୁ ବୋଲେ ଉତରିବା କାରେ? ହାଡ଼କେ ଯାଉଛେ, ଆସ। ହଁ, ଠିକ୍ ଅଛେ। ବାହାର। ଘାପ, ଘାପ, ଘାପ। ଫସର, ଫସର। ପୁରା ଗରମ ଝାଡ଼ା ଏନ ବୁଢ଼ାକେ। ହଁ, ଗ୍ୟାଷ୍ଟ୍ରିକ୍ ହେ। ଏ ବୁଢ଼ୀ, ଓ। ସରିଗଲା। ବାହାରକେ ଆସ। କାଣାକେ ବାହାରି ପାରବୁ ରେ? କେନ୍ତା ହେଲା ଯେ? ଢୁକଲା ବେଲକେ ଢୁକି ଯାଇଛେ। ହଁ। ନିତ୍ୟ କର୍ମ ସରିଗଲା। ହଁ। ଦେଖୁଛେ ଯେ ଲାଟ୍ରିନ୍ ଭିତରେ ଟିକେ ପାଏନ୍ ନିନ। ଇ ବା, ତମକେ ବି ବାଲ୍ଟିନେ ପାଏନ୍ ଦେଇଥିଲି, କେହି ଗଲା ଆସିନେ? ହେଟା ଟେଟ୍କେ ଅଡ଼େଇ ଦେଲି କି ଭୋରକ କରି ଗଦେ ହେଲା। ଇ ବାଟା ତୁମେ ଭଲ୍ କାମ କଲ ଗୋ। କେନ୍ତା କରମି ଇହାନି? କେନୁ ଆନମି ଆନି ପାଏନ୍? ବଲେ ଗୁଟେ କଥା କର। ହଁ। ହିଆଡୁ ସିକଲା ଦେଇ ଦେ, 3 ଦିନ ତକ୍ ବସିଥିମି ନ। ହେଁ ଗୋ ବୁଢ଼ା, ନି ହେଲା କଥା କେନ୍ତା କହେସ ଗୋ? ତୁମେ ପରେ ମୋର୍ ଗୁଟେ ବୋଲି ବୁଢ଼ା ଗୋ। ଆର୍ କିଏ କିଏ ଅଛନ୍ ଭେଲ ନି ହେଲେ? ନେଇ ନ ଗୋ। ବଇଲେ କେନ୍ତା କରି ବାହାରମି ବତା? ଯେ ଶୁନ ତ। ହଁ। ଦେଖ ତ ହାନି ଘରେ ପାଏନ୍ ଟିକେ ନିନ, ଲାଇନ୍ ବି ଠିକ୍ ବଲେ ପଲେଇ ଯାଇଛେ। ହଁ। କପଡ଼ା ଗୁଟେ ଦଉଛେ, ଆଡଜଷ୍ଟ କରିଦିଅ ନିଜେ। ମୁଇଁ କାଣା ଛୁଆ କି ପିଲା ଯେ କପଡ଼ା ନ ପୁଛି ହେମି ରେ ବେଡ଼ି? ଇଏ ମା, ଛୁଆ ପିଲା ହେଲା ଗୋ ପୁଛେସନ୍ ଭେଲ, ଆଘ ନି ପୁଛି ହଉଥାଇ ତୁମେ? ଆଘ ଛୁଆ ଥିଲି ଯେ ଚଲୁଥିଲା, ବୁଢ଼ା ହେଲି ନ ମୋଟା। ଆଡଜଷ୍ଟ କରିଦେଇଥ। ଯେ ତୋର ମା ଘର ଯିବୁ ଭେ? କେନ୍ତା କରତି? ହେ ଡୁଆନ୍ ଠିକିନ୍ ଯେତି କେନ୍ତା କରତି? ହେନ କହି ନି ଦଉ ତ। ନି କହେ ଗୋ, ତୁମେ ପରେ ମୋର୍ ଗୁଟେ ବୋଲି ବୁଢ଼ା ଗୋ। ଇସ୍। ହେଁ ଗୋ, ହେନ୍ତା ନି କର, ମତେ ଭଲ୍ ନି ଲାଗେ। ମତେ ବି କେନ୍ତା ଯେ ସୁଲ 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 ଲାଗୁଛି। ହେଁ, ମୋର୍ ଦିଲ୍ ପଡ଼ିଆ ପଡ଼ିଆ ହେଇଯାଏସି, ଜାନିଛ? ମୁଇଁ ତୋର କଥା ଶୁନି କୃତଜ୍ଞ କୃତଜ୍ଞ ହେଇଗଲି। ଜଲଦି ଗୋ ସାରି କରି ବାହାରକେ ଆସ, ଦେଖ ଫୁକୁଛେଁ। ବଇଲେ ଜାଲକା ଆଡୁ ଛିଙ୍ଗଲେଇ ଦେ, ଦିନେ କର ଆଡଜଷ୍ଟ କରିଦେମା। ମୁଇଁ ଗାର୍ଡେନ ଗାର୍ଡେନ ହେଇଗଲି ନ ଗୋ ବୁଢ଼ା। ତୁଇ ଗାର୍ଡେନ ହେଲୁ ବୋଲେ ମୁଇଁ ଅମରି ଫୁଲ ଫୁଲ ଭେତାନ ହେଇଗଲି। ହେଁ। ଏ ବୁଢ଼ୀ। ଓ। ଠିକ୍ ଅଛେ, ଉସରେ କରି ଯାଉଛେଁ। ଠିକ୍ ଅଛେ, ଜଲଦି ଆସ ସିନେ। ଘାପ, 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 ଫସର, ଫସର। ଖୁଲ ନା ଖୁଲାସ। ଏ ବୁଢ଼ୀ। ଓ। କିଏ ଡାକୁଛେ ରେ? ଇଟା ଯେ ଉଠ ନି ଗୋ। କିଏ ଡାକୁଛେ? ଇଟା ଆସିଛନ୍, ଦେଖ ତ, ଉଠବାର୍ ନି ବିଲଛେ। ଏଁ? ଉଠବାର୍ ନି ବିଲ, ଦେଖବାର୍ ନି। କିଏ? ଇଟା ଯେ ଆସିଛନ୍, ମହାମନ୍ତ୍ରୀ ହେଇଛନ୍ ବୋଲେ। କେହି ଡାକିଛେ ତାକେ? ସାମନେ ଆସିଛନ୍। ଜୁହାର ମହାପୁରୁ। ତୋର ମୁହେଁ ବିଲେଇ ଆଫରୁ। ହଁ। ବୋଲେ ମୋର୍ ଜୁହାର କରବାଟା ଫେଲ୍ ହେ ନି ହେ? ଫେଲ୍ ନି ହେବା। ଜୁହାର ପଣ୍ଡା। घर में नहीं है अंडा। ପୁରା ବିଶ୍ରି ଆଓ। ପୁରା। ତମକେ ମହାରାଜ ଆଜ୍ଞା ଡକେଇଛନ୍। କେଥିନର୍ ଲାଗି? ତୁମେ ହରିବଂଶ ପଠନ କରବ। ହଁ। ଆଉ ରାଣୀମା ମାନେ ଆଉ ମହାରାଜା ବସିକରି ଶ୍ରବଣ କରବେ, ହେଲା? ଏ ଯେ ଆମର ତ ଯଜମାନି କବାରେ। ହଁ। ବ୍ରାହ୍ମଣ ପେଟ ବରଗଡ଼ ହାଟ ବୋଲଛି। ଜଲଦି ଆସ। ଏ ବୁଢ଼ୀ। ଓ। ମୁଇଁ ଚାଲଲି ରଜା ଘର। ରଜା ଘର ଯାଉଛ? ହଁ, ଯଜମାନି କବାରେ। ଶୁନ ତ ଗୋ ବୁଢ଼ା। ହଁ। ସେଥର ତ ନି ଆନଲ, ନି ଆନଲ, ଏଇଥର ବନେ କରି ଆନିଥିବ ନ। କେତିନି କେତେ, କେତିନି କେତେ? ହଁ, ପାକିଟ ଫାଟତେ ଆନିଥିବ। ଇସ୍। ଇସ୍। ଯେ ଆଗୋ ବୁଢ଼ା। ଓ। ଦେଖ ତ ଗୋ, 60-70 ବରଷ ହେଲାନ, ବିହା ହେଲାନ। ହଁ। ଇ କପଟା ଖଣ୍ଡେ ଘିନି ଦେଇଛୁ, ଦେଖ ତ, ଆଗରୁ ଦେଖିଲେ ଯେନ୍ତା କେ ପଛାଡ଼ି ଦେଖିଲେ ହେନ୍ତା ଯେ। ବଢ଼ିଆ ତ ଅଛେ ରେ। କାଣା ବଢ଼ିଆ ଅଛେ? ଆର୍ କେନ୍ତା ଥିବା? କେନ୍ତା ହେଇଛେ କହେମି? ହଁ? ମୋର୍ ବଦନା ଲୁଗା ଚିରି ହେଲାନ। ହେରା କେ ଟିପି ଦେମାନ। ବୁଢ଼ା, ବୁଢ଼ା, କେତେ ଟିପି ଗୋ? ଟିପି କରି ନି ପିନ୍ଧବା, ନି ଦେଖବା। ବତର ଯିବା ରେ ବେଡ଼ି। ନି ଯେ, ଯେ ଶୁନ ତ ଗୋ ବୁଢ଼ା। ଦେଖ ତ, ମୁଇଁ ତ ତମକେ ସବୁଦିନ କଲି ଗୋ। କାଣା କଲୁ, କେଭେ କେଭେ କଲୁ ବତା? କେଭେ କଲି କହେମି? ହଁ। ଦେଖ ତ, ତମକେ ମୁଇଁ ସାବିତ୍ରୀ ବ୍ରତ କେ ବି କଲି ଗୋ। ଏକ ନମ୍ବର। ଫେର୍ କେଲ୍ କା ବି କରିଥିଲି। ଫେର୍ ପରଦିନ କରିଥିଲି। ତିନ୍ ନମ୍ବର। ଏ ସୀମା, ମତେ କରି କହିଯ। ହଏ ରେ, ତୁଇ କାଣା କଲୁ ଯେ ମୁଇଁ ତତେ କାଣା କରମି? କାଣା ବୋଲଛ? ହଁ? ଜୁହାର ଗୋ ବୁଢ଼ା। ମାରି ଦେଲା ରେ ବୁଆ। କେନ୍ତା ହେଲା? ନିଜର ମାଇଝି କେ ଜୁହାର କରବୁ? ନାଇଁ, ପରର ମାଇଝି କେ ଜୁହାର କରବ। ତୁଇ ବେଡ଼ି ହୋ କାରେ, ତତେ ମୁଇଁ ମୁଡ଼ିଆ ମାରମି କାରେ? ନାଇଁ, ପରର ବୁଢ଼ୀ କେ ଜୁହାର କରବ, ପଛେ ଦେଖ, ହେମନ କି ତାକର ବୁଢ଼ୀ କେ ମୁଡ଼ିଆ ମାରସନ୍ କି ନି ମାରସନ୍। କିଏ ଏଇଟା ମୋର ମିତୁଆ କେ? ହଁ, ପଛେ ଦେଖ। ବଏଲେ ରହ ତ, ନି ହେଲେ ଯେଇ ନି ଦଉ। ନି ଯେଇ ନି ଆଜକା ବଲନି ଜି। ବଏଲେ ଗୁଟେ କଥା କହ। ହଁ। ସବୁ ଆଡ଼ ଟେଟ୍ କେ ଦେ ଦେ। ଠିକ୍ ଅଛେ, ଖାପିକି ରହୁଛେ ସିନେ। ଯା। କିଏ କଡ଼ା? ଏକ ନମ୍ବର। କିଏ? ଇଏ ଆମ ନନ୍ଦ କେ ଦେଖ ରେ, ହଁ, ବସି ତ ହେନ, ଏଟା ଯେ ଦେଖ। ଏ ବୁଆ। ଇଏ ମୋର୍ ଦିଅର ମାନେ କା କଛରେ ଖୁବ୍ ବେଲା ଲାଜୁଛନ୍, ବହୁ ନାଇଁ ବଲ। କିଏ କଡ଼ା କଡ଼ା? ଏକ ନମ୍ବର ରେ। କିଏ କଡ଼ା କଡ଼ା? ଏ ବୁଢ଼ୀ। ହଁ। ଠିକ୍ ଅଛେ। ମୁଇଁ ତତେ କେଭେ ମୁଡ଼ିଆ ମାରିଛେ? ନି ମାରିଥାଇ। ଆଜ୍ ପହେଲା ଏ। ପହେଲା ଏ। ଯେନ୍ତା ଭଡ଼ଗ କରି ପଡ଼ମି, ଟଣଗ କରି ଟେକି ଦେମି। ଠିକ୍ ଅଛେ ସିନେ। ରେଡି ହେଲୁ? ପୁରା ରେଡି। ମୁଇଁ ରେଡି। ପୁରା ରେଡି। ତୁଇ ରେଡି? ହଁ। ହଁ। ଓଏ! କିଏ ରେ ପଲେଇ ଆସିଲା ନ? ଓ ପଣ୍ଡିତ ଆଜ୍ଞା, ଇ ତୁମେ ହେଲେ ତୁମର ବୁଢ଼ୀ କେ ମୁଡ଼ିଆ ମାରତ ହୋ। କିଏ ରେ? ହେଁ? ନାଇଁ, ନାଇଁ, ତୁମେ ତୁମର ବୁଢ଼ୀ କେ ମୁଡ଼ିଆ ମାରତ। କାଁ କରେ ମୋର୍ ବୁଢ଼ୀ? ମୁଡ଼ିଆ ମାରଛନ୍ ଜି। ଇ ବଇଡ଼ା କା କଥା ବୋଲି କଥା କହୁଛ ଗୋ ତୁମେ, ହେଁ? କେନ୍ତା ହେଲା? କଥା ବୋଲି କଥା କହୁଛ, ମୋର୍ ବୁଢ଼ା ମତେ ମୁଡ଼ିଆ ମାରବେ? ନାଇଁ, ନାଇଁ, ତୁମର କେନ୍ତା? କେନେ କି ଦେଖିଲ ପହିଲା କହ ତ? ତୁମର ଦୁହି ଆଖି ପୋକ୍ ପଡୁ। ଫସି ଗଲ। ହୋ, ଗୋଟେ କଥା ବୋଲି କଥା କହୁଛନ୍, ମୋର୍ ବୁଢ଼ା ମତେ ମୁଡ଼ିଆ ମାରବେ। ରତ, ରତ, ରତ। ହଁ? ହେ ପଣ୍ଡିତ ଆଜ୍ଞା ମୁଡ଼ିଆ ନି ମାରତେ? ନି ମାରୁଥାଇ। ମୁଡ଼ିଆ ନି ମାରତେ ତ କାଣା କରୁଥିଲେ? ତାଙ୍କର ଭାଙ୍ଗି ମୋର୍ ଗୋଡ଼ ତଲେ ପଡ଼ିଯାଇଥିଲା, ବେଟୁଥିଲେ, ନି ବେଟୁ ତମେ? क्या बात रे, ଇଜ୍ଜତ ବଞ୍ଚା ଦିଆ ରେ ବାଙ୍ଗରି। ଆଗୋ ବୁଢ଼ା, ହଁ। ଗିରିଶ କା ଗାନା ସୁନ କି? क्या? ଦିଲ ନା ଦିଆ, ସୁନ କି? ଏ ବୁଆରେ, ଗିରିଶ କା ଗାନା ସୁନଉଛି। ଏ ବୁଢ଼ୀ, ହଁ। ବଏଲେ ମୁଇଁ ଚାଲଲି। ହଁ, ଯ ସିନେ। ଏ, ଚାଲବ? ହଁ, ଚାଲ, ଚାଲ। ଯ। ଆସ ଆଜ୍ଞା, ଆସ। ନାଇଁ, ନାଇଁ, ତୁମର କୁଟୁମ ଭଲ୍ ଅଛ, ଏକ ନମ୍ବର। ଜି ଆଗୋ ବୁଢ଼ା। ବାଏ ବାଏ। ବାଏ। ଅଛେ ତାହେଲେ ତୁମରଟା ମାନେ? ଜି ଆଗୋ ବୁଢ଼ା। I love love ଗୋ। କେଭୁ ତୁଇ ଇଂଲିଶ ଶିଖଲୁ ନା ରେ? କେତେ ଦିନୁ ଶିଖଲି ନ। ଆଉ ଥରେ କହ ତ। I love love. ମୁଇଁ ବୁଢ଼ା ଲୋକ କହି ଜାନମି ରେ? ଜାନବା ଗୋ। ଏ ବୁଢ଼ୀ। ତତେ ବି ଲଫର ଲଫର ଇଏ। ବାପରେ ରେ, ଏମାନଙ୍କର ପ୍ରେମ ଉଛଲୁଛେ ଖାଲି। ଆସ।